ତ ଫ୍ରେଣ୍ଡସ୍, ମୁଇଁ ଆଜି ପଲେଇ ଆଇଛେଁ ଧର୍ମଗଡ଼। ତ ଧର୍ମଗଡ଼ କାଏଁ ଆଜି ଆଇଛେଁ, ଚାଲନ୍ ମୁଇଁ ଦେଖଉଛେଁ। କାଏଁ ଆଜି କଳାହାଣ୍ଡି ଉତ୍ସବ ହଉଛେ, ଦେଖି ପାରୁଥିବେ ଏଟା ଗେଟ୍। ତ ମୁଇଁ ଆପଣମାନକେ ପୁରା କଳାହାଣ୍ଡି ଉତ୍ସବ ଦେଖାବି, ପୁରା ଫୁଲ୍ ଭିତରେ। ଆବୋ ହେ ପିଲେ, ଘୁମରା ହେଉଛେ କଳାହାଣ୍ଡିର ଚିହ୍ନା। ଘୁମରା ବାଜଲେ ଛାତି ଢୁଲକି ଯାଇସି, ନାଚବା ଲାଗି ବଡ଼ା ଉସତ ଲାଗ୍ସି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। I Hope କି ଆପଣମାନେ ସମସ୍ତେ ଭଲରେ ଥିବେ। ତ ଫ୍ରେଣ୍ଡସ୍, କାଣା କି ବର୍ତ୍ତମାନ ଟାଇମ୍ ହେଇଗଲା ନା 10:30 ପାଖାପାଖି। ତ ଫିଲହାଲ ଧର୍ମଗଡ଼ କଳାହାଣ୍ଡି ଉତ୍ସବ ଅଛେ, ତ ଆମକେ ଏବେ ଧର୍ମଗଡ଼ ବାହାରମା, ଟିକେ କଳାହାଣ୍ଡି ଉତ୍ସବର ଭିଉ ଆପଣମାନକେ ଦେଖାବି। ତ ଫ୍ରେଣ୍ଡସ୍, ମୁଇଁ ଭଦ୍ର ଦାସ ଆପଣମାନକେ ସ୍ୱାଗତ କରୁଛେ ମୋର ଆଉ ଗୋଟେ ନୂଆ ବ୍ଲଗ୍ରେ। ତ ଚାଲନ୍ ଧର୍ମଗଡ଼ ପହଲା ପହଞ୍ଚମା, ପହଞ୍ଚି ସାରିଲା ପରେ କଳାହାଣ୍ଡି ଉତ୍ସବର ଷ୍ଟଲ୍ କାଣା କାଣା ସବୁ ଅଛେ, ସବୁ ଯାକ ଷ୍ଟଲ୍ ମୁଇଁ ଦେଖାବା ଲାଗି ଚେଷ୍ଟା କରବି। ତ ଇନୁ ଆମକେ ଏବେ ବାହାରବାକେ ପଡ଼ବା, ତ ଚାଲନ୍ ବାହାରି ଯିମା। ତ ଫ୍ରେଣ୍ଡସ୍, ବର୍ତ୍ତମାନ ମୁଇଁ ରେଡ଼ି, ଗାଡ଼ି ପୁରା ବାହାର କଲି, ବାଇକ୍, ହେଲମେଟ୍ ଫେଲମେଟ୍ ଦେଖୁନ୍ ଠୁକି ଦେଇଛେଁ। ତ ଡାଇରେକ୍ଟ ଆମେ ଇନୁ ପଲେଇ ଯିମା ବାବା ସାଙ୍ଗେ ମିଶିକିନା ସିଧା ଧର୍ମଗଡ଼। କାଏଁ ଯେ ବାପା ରେଡ଼ି ହଉଛନ୍, ତ ତାଙ୍କେ ବସେଇକିନା ଇନୁ ଆମେ ବାହାରି ପଡ଼ମା ଧର୍ମଗଡ଼। ଚଲନ୍। ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ଫାଇନାଲି ମୁଇଁ ପହଞ୍ଚି ଗଲି ଧର୍ମଗଡ଼ କଳାହାଣ୍ଡି ଉତ୍ସବ ଫିଲ୍ଡ ପାଖରେ। ତ କାଏଁ ଯେ ଗାଡ଼ି ରଖବାର୍ ଲାଗି ଇନ ଅସୁବିଧା ଥିଲା, କାଏଁ ଯେ ରାସ୍ତା ସାଇଡ଼୍ରେ ପାର୍କିଂ ନାଇଁ କରବାର୍, ବାଇକ୍କେ ନେଇକିନା ସାଇଡ଼୍ ଗୁଟେ ଲଗେଇଛନ୍ ଭିତର ଆଡ଼େ। ତ ଦେଖନ୍, ବାବା ବି ମୋର୍ ସାଙ୍ଗେ ଅଛନ୍, ପଛେ ଅଛନ୍। ତ ଫିଲହାଲ ଏବେ ଆମେ ଯାଇକିନା ଆପଣମାନଙ୍କୁ ମୁଇଁ ଦେଖାବି। ପହଲା ଆମେ ଚାଲନ୍ ପଲେଇ ଯିବା ମୀନା ବଜାର, ଚାଲନ୍ ମୀନା ବଜାର ଦେଖାବି ମୁଇଁ। ତ ଫ୍ରେଣ୍ଡସ୍, ଗୋଟେ କଥା ଜାନିଛନ୍ ତ, ମୀନା ବଜାର ଆଏବାଟା ସୁନିଶ୍ଚିତ। ଯେକୌଣସି ଯାତ୍ରା ହଉ, ସେ ଯାତ୍ରାରେ ମୀନା ବଜାର ଥିବାଟା ସିଓର। ଯଦି ମୀନା ବଜାର ନାଇଁ ଥିବା ବେଲେ ଯାତ୍ରାର ମଜା ଏକା ନାଇଁ ନା। ଆଉ ମୀନା ବଜାରରେ କାଣା ଦେଖିପାରବେ ଜାନିଛ ତ? ଖାଲି ଲେଡିଜ୍ ଆଇଟମ୍, ହରେକ ମାଲ ଆଇଟମ୍ ସବୁ। ତ ମୀନା ବଜାର ଦେଖନ୍, ଭିତରେ ପଶିଗନୁ, ସାଇଡ୍ ସାଇଡ୍ ଦେଖିପାରୁଥିବେ ସବୁ ମୀନା ବଜାର ଏତ୍କି ଫୁଲ୍ ଫାଲ୍ ପୋକା ପୋକି ଆରମ୍ଭ କରିକିନା ଦେଖୁଛନ୍ ତ। ତ ମୀନା ବଜାର ଭିତରକେ ମୁଇଁ ନେଇକିନା ଯିବି। ତ ଦେଖିପାରୁଥିବେ ଏଇଟା ସାଇଡ୍ ମାନେ, ଏଇଟା ଦେଖ ଟ୍ୟାଟୋ ପାର୍ଲର ଦେଖୁଛ, ଟ୍ୟାଟୋ ବନାବାରେ ଲୋକ୍ ବ୍ୟସ୍ତ ଅଛନ୍। ତ ସବୁ ଟ୍ୟାଟୋ ପାର୍ଲର ମାନେ ଲାଗିଛେ ସିଧା, ବାକି 100 ଟଙ୍କା ଦେବେ ବେଲେ ବନେଇ ଦଉଛନ୍, ବାକି ଯିଏ ନାଇଁ ଜାନେ ତାକେ ଠକି ଦଉଛନ୍। ଦେଖିପାରୁଥିବେ ଲୋକ୍ ଟ୍ୟାଟୋ ବନାବାରେ ପୁରା ବ୍ୟସ୍ତ ବହୁଲ। କାଏଁ ଯେ ଜାନିଥିବେ ଯେକୌଣସି ଜାଗାରେ ଆଜକାଲ ଟ୍ୟାଟୋର ପୁରା ମାଧୁର୍ଯ୍ୟ। କାଏଁ ଯେ ଟ୍ୟାଟୋ ଆଗେ ଲୋକ୍ କାଣା କି ବନା ବୋଲିକିନା କହୁଥିଲେ, ସେ ବନାଟା ମାନେ ଏକ୍ସଚେଞ୍ଜ ହେଇକିନା ଏବେ ହେଇଗଲା ଟ୍ୟାଟୋ। ତ ସବକର୍ ମାନେ ଦେହରେ ଦେଖିପାରବେ ଟ୍ୟାଟୋ, ପୁଆ ମାନକର୍ ଦେହରେ ବି। କାଏଁ ଯେ ଆଗେ ଏଟାକେ ଲେଡିଜ୍ ମାନେ ବନଉଥିନେ, ତାଙ୍କର୍ ଦେହ ମାନତି ବନା ଗୋଦି ହେଇକିନା କଲା ଫଲା ଦେଇକିନା ଗୋଦୁଥିନେ। ତ ବର୍ତ୍ତମାନ ଟାଇମ୍ରେ ସେ ମାନେ ବନାଟା ଟାଟୋ ହେଇକିନା ପୁଅ ମାନର ଦେହକେ ବି ପଲେଇଲା, ଯାର ଦେହରେ ଦେଖବ ଟ୍ୟାଟୋ। ତ ଚାଲନ୍ ଆଉ ଟିକେ ଭିତରକେ ଯିମା, ଆଉ ପୁରା ଆପଣମାନକେ ଯେତେ ଫେନ୍ସି ଆଇଟମ୍ ଅଛେ, ହରେକ ମାଲ ସାମାନ ମାନେ ବି ଅଛେ, ତ ସେଟା ଆପଣମାନକେ ମୁଇଁ ଘୁମେଇକିନା ଦେଖାବି। ତ ଦେଖିପାରୁଥିବେ, ଏଟା ଲାଗିଛେ ସବୁ ଯାକ ଝୁଲବା ଝୁଲି କରବାଟା ବଲନୁ, ମୁଇଁ ତ ଏଟା କାଣା ରାଏଟି ଫାଏଟି ବଲସି ମୁଇଁ। ତ ବାକି ମୋକେ ତାକେ ଭାରି ଡର, ମୁଇଁ ନେଇ ବସେ, ବାକି ଖାଲି ଦେଖସି ଆଉ ଆଏସି। ତ ଦେଖିପାରୁଥିବେ, କାଏଁ ଯେ ଏବେ ତ ଷ୍ଟାର୍ଟ ନାଇଁ ହେବାର୍ ତା, କାଏଁ ଯେ ଦିନ ବେଲେ ଏତ୍କି ଚାଲେ ଏକା ନି। ଆପଣମାନେ ଜାନିଥିବେ ଯେନ୍ଟାକି ରାତିର ମାହୋଲ ଏଟା, ମାନେ ଲାଇଟ୍ ଫାଇଟ୍ ଲାଗିଥିବା, ମସ୍ତ ଦିଶୁଥିବା। ତ ଦେଖିପାରୁଥିବେ ଛୋଟ ଛୁଆମାନେ ଖେଲବାର୍ ଗାଡ଼ି ଫାଡ଼ି ମାନେ ବି ଅଛେ, କିନ୍ଦ୍ରେ ଦଉଛନ୍। ତ ଗୋଟେ ଜିନିଷ୍ ଜାନିଛନ୍, ଏ ଯାତ୍ରା ପରବ ହେଲେ ଏଇଟା ଦୁକାନ ବାଲା ମାନର ଖାଲି ଲାଭେ ଲାଭ ନା, ବୁଝିପାରୁଥିବେ। ତ ଦେଖନ୍, ଏଇଟା ଫେନ୍ସି ଆଇଟମ୍, ଆପଣ ଯେକୌଣସି ଫେନ୍ସିର ଆଇଟମ୍ ଖୋଜବେ ଇନ ପେଇ ଯାଇପାରେ, ବାକି ରେଟ୍ ଜାଦା ଅଛେ, ବୁଝିପାରଲେ ତ, ଛୁଇଁ ନାଇଁ ପାରନ୍। ଯେନ୍ଟାକି 10 ଟଙ୍କାର ଜିନିଷ୍କେ ବି 30-40 ବଲି ଦଉଛନ୍, ମାନେ ଡବଲ ଟ୍ରିବଲ ଲାଭ କରୁଛନ୍। କାଏଁ ଯେ ସିଜନ୍ ଆସିଛେ ତାଙ୍କର, ତ ସେମାନେ ଲାଭ କରବେ ନା ନାଇଁ କି? ଆଉ ଆପଣ ଜାନିଛନ୍ ତ ଭଲ୍ କିନା, ଯଦି ପଇସା ଅଛେ ବେଲେ ଆପଣ ଯାତ୍ରା ପର୍ବ ଆଇବେ ଆଉ ମୀନା ବଜାରକେ ଢୁକବେ, ଯଦି ନେଇ ନା ନେଇ ଢୁକବେ, ନେଇ ତ ଆପଣକେ ହଇରାଣ ହେବାକେ ପଡ଼ବା। କାଏଁ ଯେ ଫେନ୍ସି ଆଇଟମ୍ ବୋଲିଦେଲେ ତ ଆପଣମାନେ ଜାନୁଥିବେ, କହେବାକେ ନାଇଁ ପଡ଼େ। ଏନ ପୁରା ମାହୋଲ କେନ୍ ମାନେ ଜମିଥିସନ୍ ଆପଣମାନେ ଭଲସେ ଜାନିଛନ୍। ତ ଚାଲନ୍ ଆପଣମାନକେ ଆଉ ଟିକେ ଏରିଆ ଘୁମାସି। ତ ଆପଣ ଏଟା ଦେଖିଲେ ସବୁ ଯାକୁ ସିଷ୍ଟମ୍ ଷ୍ଟଲ୍ ପଛଆଡ଼େ ଦେଖିପାରୁଥିବେ, କାଏଁ ଯେ ରାତିନେ ଏକା ଭିଡ଼ ହେସନ୍ ବଲନ୍। ତ ମୁଇଁ ଚାହିଁଲି ଆପଣମାନକେ ଦିନ ବେଲେ ଦେଖାବି ବୋଲିକିନା, ବିକଜ୍ ରାତିନେ ଟିକେ ସୁଟ୍ ହେତେ ନାଇଁ ଆସିପାରେ, କ୍ଲିୟର ନାଇଁ ଆସିପାରେ। ତ ଏଇଟା ଦେଖିପାରୁଥିବେ, ମାନେ କିନ୍ଦ୍ରି କିନ୍ଦ୍ରି ସରାଲେ ବି ଏଟା ରାତିରେ ଏତେ ଭିଡ଼ ହେସି ଯେ ଆପଣ ବିଶ୍ୱାସ ବି ନାଇଁ କରିପାରନ୍, ବୁଝଲେ ତ? ତାର ତାର ଉପରେ, ତାର ତାର ଉପରେ ଲୋକ୍। ତ ଆପଣମାନେ ଯଦି ଯେକୌଣସି ଯାତ୍ରା ପର୍ବରେ ଯଦି ଯାଉଛନ୍, ସାମାନ ଯଦି କିଣବାର ଅଛେ ବେଲେ ଆପଣ ଦିନ ବେଲେ ଏକା ଆସିକିନା କିଣବେ, ବୁଝିପାରଲେ ତ? ଦିନ ବେଲେ ଆରାମସେ ବାଛି ବାଛି କିଣି ପାରବେ। କାଏଁ କାଜେ କି ରାତି ବେଲେ ଏତେ ଭିଡ଼ ହେସନ୍, ଆପଣ ଘିନବାଟା ବି ମୁସ୍କିଲ ହେଇଯିବା ଏତେ ଲୋକ୍ ଭିତରେ, ବୁଝିପାରଲେ ତ? ତ ଆପଣ ଫେର୍ ଯାତ୍ରା ଦେଖବାର ଅଛେ, ଯାତ୍ରା ଦେଖବେ ମାନେ ପ୍ରୋଗ୍ରାମ ପତର ଦେଖବେ ବେଲେ ରାତି ନାଇଁ ଆଇବେ, ଆର୍ ସାମାନ କିଣବାର ଅଛେ ବେଲେ ଆପଣ ଦିନ ବେଲେ ଆସବେ। ତ ତ ଏବେ ଫିଲହାଲ ମୁଇଁ ଆପଣମାନକେ ପୁରା ଦେଖାଲି। ତ ଇନୁ ଆମେ ବି ଟିକେ ବାହାରମା, ବାହାରିକିନା ଯିମା ଯେନ୍ଟା କି ମେନ୍ ଗେଟ୍ ଅଛେ, ମେନ୍ ଯେନ୍ନ ପ୍ରୋଗ୍ରାମ ମାନେ ହେସି, ତ ଆମେ ସେନ୍କେ ଯିମା। ତ ପହେଲା ଇଟା ଆଉ ଗୁଟେ ରାଉଣ୍ଡ ମୁଇଁ ଆପଣମାନକେ ଦେଖାବାକେ ଚାହିଁବି। ଇଟା ଖୋଲିକିନା ହରେକ ମାଲ ଆଇଟମ୍ ମାନେ, ବାକି ରେଟ୍ ମାନେ ଅଲଗ୍ ଅଲଗ୍, ବାକି କମ୍ ରେଟ୍ ବୋଲୁଛନ୍, ବାକି ଠକୁଛନ୍, ବୁଝଲେ ତ, ଅଧିକ ରେଟ୍ ଏକା ନା। ତ ଫେର୍ ଚାଲନ୍ ଇନୁ ଟିକେ ବାହାରମା। ଆଉ ତ ଦେଖୁଛନ୍ ତ କେନ୍ତା କେନ୍ତା ଭିତରେ ଫେର୍ ଯିବାକେ ପଡୁଛେ ଇନ ବି। ତ ଫ୍ରେଣ୍ଡସ୍, ବର୍ତ୍ତମାନ ଚାଲନ୍ ଆମେ ସିଧା ପଲେଇ ଯିମା, ଯେନ୍ଟା କି ମେନ୍ ଗେଟ୍, ଯେନ୍ କି ଆମର ପ୍ରୋଗ୍ରାମ ହଉଛେ। ତ ଦେଖି ପାରୁଥିବେ, ଇଟା ମିଠା ଫିଠା, ମିକ୍ସଚର ଫିକ୍ସଚର ସବୁ ଲଗେଇଛନ୍। ତ ଚାଲନ୍ ସିଧା ଏଇ ଗେଟ୍ ଦେଇକିନା ଆମେ ବାହାରିକିନା ସିଧା ପଲାମା ଆମର ମେନ୍ ଗେଟ୍‌କେ। ତ ଦେଖନ୍, ଅଲରେଡ଼ି ମୁଇଁ ବାହାରି ସାରଲି ନା। ତ ସାଇଡ୍ ସାଇଡ୍ ବି ଯେତେ ଅଛେ, ଇନ ପୁରା ସବୁ ଯାକ ଦୋକାନ ଲାଗିଛେ, ବଟ୍ ଏବେ ଟିକେ ବନ୍ଦ ଅଛେ। ତ ରାତିରେ ସବୁ ଖୋଲା ହେବା। ଦେଖି ପାରୁଥିବେ, ଗେଟ୍ ବି ମସ୍ତ ଅଛେ। ତ ଆମେ ସିଧା ଯିମା, କାଣା କି ଏଣ୍ଟ୍ରି ଇନ ପାର୍ ହେଇକିନା ଏଣ୍ଟ୍ରି କରିକିନା ଆମେ ସିଧା ଯିମା। ତ ବାବା ଦେଖନ୍ ସାଇଡ୍‌ରେ ଅଛନ୍। ତ ଆମେ ଇନୁ ଏଣ୍ଟ୍ରି କର୍ମା, ଇନୁ ସିଧା ପଲାମା। କାଁ ଯେ ଦେଖୁଛନ୍ ତ କାଣା କମଲ ଫମଲ ସବୁ ବାହାରୁ ବହୁତ ସାମାନ ହେଇଛେ। ତ ଚାଲନ୍ ଫ୍ରେଣ୍ଡସ୍, ଭିତରକେ ଯିମା, ଭିତରକେ ଯାଇକିନା ଦେଖମା କାଣା କାଣା ସବୁ ଅଛେ ଆଉ। ତ ଏଣ୍ଟ୍ରି କରବାକେ ପଡ଼ବା, ଦେଖୁଛନ୍ ତ ମେନ୍ ଗେଟ୍। ଅଲରେଡ଼ି ଆମେ ଯେନ୍ ଜାଗାରେ ମେନ୍ ଆମର ପ୍ରୋଗ୍ରାମ ହେସି, ସେ ଜାଗାରେ ପହଞ୍ଚି ଗନୁ। ଏରିଆ ଦେଖି ପାରୁଥିବେ, ଯେନ୍ଟା କି ଇଟା ଧର୍ମଗଡ଼ ବଲଫିଲ୍ଡ ପଡ଼ିଆ। ପୁରା ଏରିଆ ଦେଖନ୍, ଏରିଆ ବେଲେ ସଲିଡ୍ ଅଛେ ନା। ଇନ ସବୁ ପ୍ରୋଗ୍ରାମ ଏକା ହିଁ ଇନ ହେସି। ତ ଦେଖି ପାରୁଥିବେ, ଷ୍ଟଲ୍ ଫଲ୍ ଅଛେ, ଖାନା ଷ୍ଟଲ୍ ଫଲ୍। ବାକି ଏବେ କାଣା କି ଇଟା ସବୁ ଯାକ କିଣବା ଟାଇମ୍ ନା, କାଁ ଯେ ରାତିନେ ଆର୍ ଲୋକ୍ କିଣି ନାଇଁ ପାରନ୍। କିଣି ନାଇଁ ପାରନ୍ ମାନେ ବହୁତ ଭିଡ଼ ହେସନ୍ ଇ ଜାଗାରେ, ପ୍ରୋଗ୍ରାମ ଦେବା ଲାଗି ବହୁତ ଭିଡ଼ ହେସନ୍। ଏଇଟା ଯେନ୍ ମାନେ କିଣବେ ସାମାନ ବେଲେ ସେମାନେ ଦିନ ବେଲେ। ଆମେ ଏଇଟା ସବୁ ଷ୍ଟଲ୍ ଲାଗିଛେ, ଦେଖି ପାରୁଥିବେ। ମଥୁରା କେକ୍ ଇଟା ଦେଖନ୍, ମଥୁରା କେକ୍। ତ ଇଆଡ଼େ ଫେନ୍ସି ଆଇଟମ୍ ବି ଲାଗିଛେ। ତ ଆପଣମାନେ ବୁଝିପାରୁଥିବେ, ଯେକୌଣସି ଯାତ୍ରା ହଉ, ପର୍ବ ହଉ, ଯାହା ବି ହଉ, ଫେନ୍ସି ଆଇଟମ୍ ୟା ହରେକ ମାଲ ସାମାନ ନେଇ ଲାଗଲା ବେଲେ ସେନ ଯାତ୍ରା ହିଁ ମାହୋଲ ଏକା ନେଇ ଜମେ। ତ ଆର୍ ଗୁଟେ ଜିନିଷ ଜାଣିଛନ୍ ତ, ଇନ ମାହୋଲ ଜମାସନ୍ ମାନେ ଜାନି ପାରୁଥିବେ, ଦେଖି ପାରୁଥିବେ ଆଉ ସାମାନ ମାନେ କିଣବା ଲୋକ୍। ତ ଦେଖି ପାରୁଥିବେ, ହର୍ ଟାଇପ୍‌ର ଇନ ଷ୍ଟଲ୍ ଲାଗିଛେ। ତ ମୁଇଁ ଆପଣମାନକେ ଚାହିଁବି ପୁରା ଏରିଆ ଷ୍ଟଲ୍ ଦେଖାବାର୍ ଲାଗିନି। ତ ଚାଲନ୍ ଏବେ ଭିତରକେ ଯାଇକିନା ଆମେ ଟିକେ ଦେଖମା। ମୁଇଁ ସାଇଡ୍ ସାଇଡ୍ ଅଛେଁ, ତ ସାଇଡ୍‌ରୁ ବାବା ବି ଅଛନ୍, ଦେଖୁଛନ୍ ତ। ସେ ବୋଲଛନ୍ ଯେ ନାଇଁ, ଆଗେ ମାନେ ଆମର ଯେନ୍ ଷ୍ଟେଜ୍ ଅଛି, ଷ୍ଟେଜ୍‌କେ ଯିମୁ ବୋଲଛନ୍ ଯେ, ମୁଇଁ ବୋଲଛେଁ ଯେ ତମେ ଷ୍ଟେଜ୍‌କେ ଚାଲ, ଆଉ ମୁଇଁ ଏଇଟା ବୁଲିକିନା ଆସୁଛେଁ ବୋଲିକିନା। ତ ଦେଖିପାରୁଥିବେ, ଏଇଟା ନିୟନ୍ତ୍ରଣ କକ୍ଷ। ଯେନ୍ ଯଦି ହଜି ହୁଜା ଯାଇଛେ ବେଲେ ଇନ ଆଇକିନା ଫୋନ୍ କରବାଟା। ଦେଖିପାରୁଥିବେ, ମାଟିରେ ସବୁ ତିଆରି, ଯେନ୍ ମାନଙ୍କର ମାନେ ଯେନ୍ କଳାକୃତି ଅଛେ, ସବୁ ଯାକୁ ଇ କଳାହାଣ୍ଡି ଉତ୍ସବରେ ଦେଖାସନ୍। ଦେଖିପାରୁଥିବେ, କଳାହାଣ୍ଡି ଉତ୍ସବଟା ହେଲା ଆମର ଯେନ୍ଟା କି କଳାହାଣ୍ଡିର ମାନେ ଫେମସ୍। ତ ପ୍ରତ୍ୟେକ ବର୍ଷ ଜାନୁଆରୀ 1ରୁ ଷ୍ଟାର୍ଟ ହେଇଯାଏସି, ବୁଝିପାରିଲେ ତ? ଦେଖିପାରୁଥିବେ, ଏଇଟା ସବୁ ଯାକ ମାଟିରେ ବନିଛେ ଏଇଟା। ତ ଇଆଡ଼େ ଏଇଟା ମାନେ ବନିଛେ, ଏଇଟା ସବୁ କାଠର ଆଇଟମ୍ ମାନେ ଦେଖିପାରୁଥିବେ। ତ ତ ଚାଲନ୍ ଆଉ ଫେର୍ ଦେଖାବି। କାଠରେ ବି ତ କେତେ ସୁନ୍ଦର ସୁନ୍ଦର ଜିନିଷ୍ ବନା ହେଇଛେ। ଆମେ ଯେନ୍ ଜିନିଷ୍ ମାନକେ ଫିକି ଦେସୁଁ, ବୁଝିପାରିଲେ ତ, ସେ ଜିନିଷ୍ ମାନ ଥି ଭଲ୍ ଭଲ୍ ସାମାନ ବନି ପାରବା। ଆପଣ ମାନେ ଜାନିଥିବେ ଆଉ ଜାନିଛନ୍ ବି, ବଟ୍ ଆମେ ଖାଲି ବନାବାର ଅଛେ। ତ ଦେଖନ୍, ଇଟା ବି ସବୁ ଯାକ ହାତୀ ମାନେ ଛୋଟ ଛୋଟ ସବୁ କାଠରେ ବନିଛେ ନା ଇଟା। ତ ଇଆଡ଼େ ଦେଖି ପାରୁଥିବେ କପ୍ ଫପ୍, କପ୍ ପ୍ଲେଟ୍, ହରେକ୍ ମାଲ୍, ମାନେ ହରେକ୍ ମାଲ୍ ତ ସବୁ ଜାଗା ନାଇଁ ଆଏସନ୍, ଆପଣ ଭଲସେ ଜାନିଛନ୍। ତ ଚାଲନ୍ ଫେର୍ ଆଗକେ ବଢ଼ି ଯିମା, ମୁଇଁ ଆପଣମାନକେ ଫେର୍ ଦେଖଉଛେଁ, ଗୁଟେ ଗୁଟେ କରି ହର୍ ଦୁକାନ ମୁଇଁ ଆପଣମାନକେ ଦେଖାବି। ତ ଆପଣମାନେ ଦେଖନ୍, ଏଟା ଚୁଡ଼ି ଆଇଟମ୍। ତ ଦେନ୍ ଚାଲନ୍ ଆଗେ ବଢ଼ି ଯିମା। ତ ଦେଖିପାରୁଥିବେ, ଏଟା ଷ୍ଟିଲ୍ ଆଇଟମ୍ ମାନେ ସବୁ ଅଛେ, ଷ୍ଟିଲ୍। ଆଗେ ଏଟା ଷ୍ଟିଲ୍ ସାମାନ ମାନେ ଦେଖିପାରୁଥିବେ, ଷ୍ଟିଲ୍‌ର, ଷ୍ଟିଲ୍, ଫିର୍ ପିତଲ ଫିତଲ ସବୁ ଅଛେ ଆଉ। ତ ଫେର୍ ଆଗେ ଆଗେ ବଢ଼ିକିନା ମୁଇଁ ଆପଣମାନକେ ହର୍ ଷ୍ଟଲ୍ ବୁଲିକିନା ଦେଖାବି। ତ ଦେଖିପାରୁଥିବେ, ଗୁପଚୁପ୍ ଠେଲା ବି ଲାଗିଛେ ନା ଏଟା। ତ ଆରେ ସନ୍ଧ୍ୟାନେ ତ ଆଉ ପ୍ରବଳ ଲାଗ୍ସି ବଲନି ନ ଭିଡ଼୍। ତ ଏବେ ସବୁ ସାମାନ ଫାମାନ ଯଦି ଯେନ୍ ମାନେ କିଣବାର ଅଛେ, ମାନେ ସାମାନ ବେଲେ ସେଟା ଦିନ ବେଲେ ହେଇକିନା କିଣବାଟା ନା, ଦିନ ବେଲେ ସବୁବେଲେ ମସ୍ତ ବୁଲି ବୁଲିକିନା ଆରାମସେ ଫ୍ରିଲି ଆପଣ ଘିନି ପାରବେ। ତ ବୁଝଲେ ତ, ରାତିନେ ଖାଲି ଯେନ୍ ମାନେ ଆଏସନ୍, ପ୍ରୋଗ୍ରାମ ଦେଖବେ, ଏନ୍ଜୟ କରବେ, ଯିବେ। ତ ଏଇଟା ଆଇସ୍କ୍ରିମ୍ ପାର୍ଲର। ଦେନ୍ ଇଟା ମାନେ କାଣା ଅଛେ ଦେଖୁଁ। ହଁ, ଇଟା ଚୁଡ଼ି ଦୁକାନ, ଇଟା ଚୁଡ଼ି ଆଇଟମ୍ ସବୁ ଯାକ। ଇଟା କାଣା ଘଣ୍ଟା, ଘଣ୍ଟା। ଇଆଡ଼େ ବି ଇଟା ଚୁଡ଼ି ନା କାଣା ଯେ ଜଣା ନାଇଁ ପଡ଼ବାର୍। ଚୁଡ଼ି ନା, ହଁ, ଚୁଡ଼ି ଆଇଟମ୍ ସବୁ ଆଉ। ଇଆଡ଼େ ଇଟା ହରେକ୍ ମାଲ ସାମାନ, ଏଟା ସବୁ ଦେଖୁନ୍, ଘିନବାରେ ସବୁ ବ୍ୟସ୍ତ ଇଟା। ଘିନବାରେ ପୁରା ଫୁଲ୍ ବ୍ୟସ୍ତ। ତ ଚାଲନ୍ ଫେର୍ ଆଗେ ବଢ଼ି ଯିମା। ଏବେ ତ କାଣା କର୍ମା କି ଇନ ଘୁମା ଆର୍ ପଲାମା। ଏଟା ଆପଣମାନକେ ପୁରା ଷ୍ଟଲ୍ ଯାକ ଏରିଆ ମୁଇଁ ଦେଖାଲି। ତ ଏବେ ପଲେଇ ଯିମା, କାଣା କରବେ କି ଏବେ ସିଧା ସାଇଡ୍‌ରେ ଅଛେ ଆମର ଇ ଦୁକାନ ଦିକିନା ଆମେ ତରା ତରା ହେଇକିନା ପଲେଇ ଯିମା। ଏଇଟା ଖାଲି ସେମ୍ ଆଇଟମ୍, ଖାଲି ହରେକ୍ ମାଲ, ଆଉ କିଛି ନାଇଁ ନା, ସବୁ ଯାକ ଆଇଟମ୍ ଅଛେ, ଆପଣମାନେ ଦେଖିପାରୁଥିବେ। ତ ଏଇଟା ଯେତେ ବଢ଼ି ବଢ଼ି ଯିମା ବେଲେ ସେତେ ଏଇଟା ସବୁ ହର୍ ଟାଇପ୍‌ର ଆପଣ ଦୋକାନୀ କଳାହାଣ୍ଡି ଉତ୍ସବରେ ପେଇ ପାରବେ। ଆପଣକେ ଯଦି ଦରକାର, ଇ ବର୍ଷ ତ ସରିଗଲା ନା, ନେକ୍ସଟ 2026ରେ ଆଏବେ ଆଉ ଆରାମସେ ଏନ୍ଜୟ କରିକିନା ଯାଇ ପାରବେ। ଖାଲି ଇ ଆଇଟମ୍ ଛଡ଼ା ଆଉ କିଛି ନାଇଁ ମିଲେ। ତ ଚାଲନ୍, ଏବେ ମୁଇଁ ଆପଣମାନକେ ଗୋଟେ ରାଉଣ୍ଡ ପୁରା ଘୁମେଇ ଦଉଛେଁ। ତ ଚାଲନ୍, ଏକ ରାଉଣ୍ଡ ଘୁମେଇକିନା ମୁଇଁ ଆପଣମାନକେ ଆନୁଛେଁ ଆଉ ଗୋଟେ ରାଉଣ୍ଡରେ। ଆପଣମାନକେ ଏଇଟା ଗୋଟେ ସାଇଡ୍‌ର ଷ୍ଟଲ୍ ଦେଖାଲି। ତ ଏବେ ଆମେ ଯିମା ପୁରା ମେନ୍ ଷ୍ଟେଜ୍ କେ। ଦେଖିପାରୁଥିବେ, ଫିଲ୍ଡ ପୁରା ଏରିଆ ଟିକେ ଦେଖିଦିଅନ୍। ଏବେ ଆମେ ପଲେଇ ଯିମା ସିଧା ଡାଇରେକ୍ଟ ମେନ୍ ଷ୍ଟେଜ୍। ଚାଲ ତ ମେନ୍ ଷ୍ଟେଜ୍ ଆଡ଼େ ଯିମା। ତ ସେନ କେନ୍ତା ବନେଇଛନ୍, ଆପଣଙ୍କୁ ମୁଇଁ ଷ୍ଟେଜ୍ ଦେଖାବି ପୁରା ପାଖେ ଯାଇକିନା। ତ ଏବେ ଆମେ ପଲେଇ ଯିମା ପୁରା ମେନ୍ ଷ୍ଟେଜ୍ କେ। ତ ଦେଖିପାରୁଥିବେ ଏରିଆ ପୁରା, ଏଇ ଏରିଆରେ ରାତିରେ ପୁରା ପ୍ରବଳ ଭିଡ଼ ନା, ବୁଝିଲେ ତ, ପ୍ରୋଗ୍ରାମ ଦେଖବା ଲାଗି ଭିଡ଼। ତ ଚାଲନ୍, ମୁଇଁ ଆପଣମାନକେ ନେଇ ଯାଉଛେଁ ପୁରା ସିଧା ଗଲା ମେନ୍ ଷ୍ଟେଜ୍ କେ। ତ ଇଟା ଦେଖିପାରୁଥିବେ ଫ୍ରେଣ୍ଡସ୍, ଚାଲନ୍ ପାଖେ ଦେଖଉଛେଁ ମୁଇଁ। ଇଟା ଦେଖିପାରୁଥିବେ, ଇଟା ହେଲା ମେନ୍ ଷ୍ଟେଜ୍, କଳାହାଣ୍ଡି ଉତ୍ସବ ଧର୍ମଗଡ଼ 2025। ତ ମେନ୍ ଷ୍ଟେଜ୍ ଦେଖିପାରୁଥିବେ, ଯେନ୍ ମାନେ ଅଛନ୍ ଉପରେ ଦେଖିପାରୁଥିବେ। ତ ରାତିର୍ କାଜେ ଇଟା ପ୍ରୋଗ୍ରାମ ଲାଗନି, ଇଟା ସବୁ ରେଡି ହଉଛନ୍। ରାତିରେ ପ୍ରୋଗ୍ରାମ ଯେନ୍ ହେବାଟା, ପ୍ରୋଗ୍ରାମ, କଲଚରାଲ ପ୍ରୋଗ୍ରାମ, ସେ ଭିତରେ କେନ୍ତା ପୋଜିସନ୍ ହେବା, କାଣା ହେବା, ସେ ହିସାବ କିତାବରେ ମାନେ ପ୍ରାକ୍ଟିସ୍, ଅଭ୍ୟାସ କରୁଛନ୍। ତ ଆପଣମାନେ ଦେଖନ୍, ଫେର୍ ଆପଣମାନକେ ପୁରା ଆଉ ଥରେ ଦେଖେଇ ଦଉଛେଁ। ତ ଚାଲନ୍, ଆମେ ମେନ୍ ଷ୍ଟେଜ୍ ଏବେ ଫ୍ରେଣ୍ଡସ୍ ପଲେଇ ଯିମା ବାହାରକେ। ବାହାରକେ ମାନେ ଭିତରେ ଆଉ ଗୁଟେ ସାଇଡ୍‌ରେ ବିଭିନ୍ନ ପ୍ରକାର କୃଷି ଆଇଟମ୍ ମାନେ ଷ୍ଟଲ୍ ମାନେ ଅଛେ। ତ କାଣା କାଣା ଅଛେ, ମୁଇଁ ସେନ ନିକିନା ଆପଣମାନକେ ଆଉ ଥରେ ଦେଖାବି। କାଏଁ ଯେ ମୁଇଁ ଯେନ୍ଟା ଦେଖାଲି, ଗୁଟେ ସାଇଡ୍‌ର ଦେଖାଲି, କାଏଁ ଯେ ପୁରା ରାଉଣ୍ଡ ହେଇକିନା ସବୁଆଡ଼େ ଷ୍ଟଲ୍। ଷ୍ଟଲ୍ ମାନେ ଲାଗିଛେ। ତ ଚାଲନ୍ ଆଗେ ଇନୁ ବାହାରୁ। ଦେଖୁଛନ୍ ତ, ବ୍ୟାରିକେଡ୍ ମାନେ ଦିଆ ହେଇଛେ, ଭିତରେ ଚେୟାର ଫେୟାର ସବୁ ଯାକ ପଡ଼ିଛେ। ତ ଦେଖିପାରୁଥିବେ, ଇନୁ ଫେର୍ ଆଉ ଗୁଟେ ସାଇଡ୍ କେ ମୁଇଁ ପଲେଇ ଆଇଲି। ତ ଏଇଟା ଦେଖିପାରୁଥିବେ, କୃଷି କାଣା ଏଟା ଷ୍ଟଲ୍ ମାନେ ଅଛେ, ଦେଖିପାରୁଛନ୍ ତ ଆପଣ। ଏଇଟା SDG କାଣା କାଣା ଅଛେ, ତାର ପାଖେ ଯାଇକିନା ମୁଇଁ ଦେଖଉଛେଁ। ଏଇଟା ଦେଖିପାରୁଥିବେ, ବିଭିନ୍ନ ପ୍ରକାର ଷ୍ଟଲ୍ ମାନେ ସବୁ ଲାଗିଛେ, ମାନେ ଯେନ୍ ଯେନ୍ ଡିପାର୍ଟମେଣ୍ଟାଲ ଷ୍ଟଲ୍ ମାନେ ବି ଲାଗିଛେ, ସ୍ୱାସ୍ଥ୍ୟ ଫାସ୍ଥ୍ୟ ବାବଦରେ ସେ ଷ୍ଟଲ୍ ବି ଲଗେଇଛନ୍। ALS stall ଗୁଟେ ଏଇଟା ଅଛେ, ଯେନ୍ଟା କି ଆମର ଗଭର୍ନମେଣ୍ଟ ଅଛେ। ତ ଏଇଟା ପାରୁଥିବେ ଉଦ୍ୟାନ ବିଭାଗ, ଦେଖିପାରୁଥିବେ କେତେ ମସ୍ତ ସୁନ୍ଦର ସଜାଇଛେ। ଯଦି ଫ୍ରେଣ୍ଡସ୍, ଆମେ ବି ଯଦି ଚାହେମା ବେଲେ ଆମର୍ ଘରେ କମ୍ ଜାଗାରେ ଆମେ ଇ ଜିନିଷ୍ ମାନେ କରିପାରମା, ଆର୍ ଯେନ୍ଟା କି ପରିବେଶକେ ଆମେ ଭଲ୍ ରଖିପାରମା। ଦେଖିପାରୁଥିବେ, କମ୍ ଜାଗାରେ ବି ଇ ଜିନିଷ୍ ଆମେ କରିପାରମା। ତ ଦେଖନ୍, ତ ଆଉ ଥରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଦେଖନ୍, ଉଦ୍ୟାନ ବିଭାଗ ଧର୍ମଗଡ଼ କେତେ ସୁନ୍ଦର ହେଇଛେ, ମସ୍ତ ହେଇଛେ। ଇ ପ୍ଲାନିଂରେ ଆମେ ଘରେ ବି ନିଜେ କରିପାରମା, କିମ୍ବା ଆମେ ଯଦି କୌଣସି ଫିଲ୍ଡ ଅଛେ, ଆମେ ଯେକୌଣସି ଚାଷ୍ ଆମେ କରିପାରମା। ଏଇଟା କୃଷି ଓ କୃଷକ ସଶକ୍ତିକରଣ, ଦେଖିପାରୁଥିବେ, କମ୍ ଜାଗାରେ ଏଇଟା ମାଛ୍ ଛାଡ଼ିଛନ୍, ଭିତରେ ଅଛେ। ତ ଇଆଡ଼େ ଘର୍ ମାନେ ଅଛେ, ଏନ୍ତା ବନେଇକିନା ଆପଣ ଫାର୍ମ ହାଉସ୍, ଯେନ୍ଟା କି ଆମେ ଫାର୍ମ ହାଉସ୍ କହେସୁଁ, ସେ ହିସାବରେ। ତ ଚାଲନ୍, ଏବେ କାଣା କର୍ମା, ଏବେ ବଢ଼ି ଯିମା ସିଧା ଆଉ ଗୁଟେ ଏରିଆ। ମୁଇଁ ଆପଣମାନକେ ଆଉ ଥରେ ଗୁଟେ ରାଉଣ୍ଡ ବୁଲେଇକିନା ଦେଖାବା ଲାଗି ଚେଷ୍ଟା କରବି। ତ ଏଇଟା ଦେଖନ୍, ଏଇଟା ସବୁ ଖାଇବାର ଆଇଟମ୍ ମାନେ ନା, ଆଉ କିଛି ନି। ଗୁଟେ ରାଉଣ୍ଡ ଆପଣମାନକେ ବୁଲେଇ ଦଉଛେଁ, ତାପରେ ଇନୁ ବାହାରି ଯିମା। ତ ଫ୍ରେଣ୍ଡ, ଦେଖିପାରଲେ ତ ପୁରା କଳାହାଣ୍ଡି ଉତ୍ସବ ପଡ଼ିଆର ପୁରା ନଜାରା ମୁଇଁ ଆପଣମାନକେ ଦେଖାଲି। ତ ଆଉ କାଣା କାଣା ଅଛେ ଟିକେ ଦେଖୁଁ, ମୁଇଁ ଆପଣମାନକେ ଦେଖାବି। ଯଦି କିଛି ଭଲ୍ ଜିନିଷ୍ ଅଛେ, ଏଇଟା ବଇଁଶୀ ଫଇଁଶୀ ମାନେ ସବୁ ବିକୁଛନ୍, ଏଇଟା ଦେଖିପାରୁଥିବେ ବଇଁଶୀ। ହଁ, ଏଇଟା ମାନେ ବିକୁଛନ୍ ସବୁ। ତ ଆଉ କାଣା କାଣା ଅଛେ, ଗୁଟେ ରାଉଣ୍ଡ ଟିକେ ଘୁମୁ, ତ ଦେଖୁଁ କାଣା ଅଛେ କି ନାଇଁ। ତ ବାକି ତ କିଛି ନାଇଁ ନା, ଖାଲି ଇ ଆଇଟମ୍ ମାନେ ଅଛେ। କାଏଁ ଯେ ରାତିରେ ହିଁ ସବୁ ପ୍ରକାର ଆଇଟମ୍ ଇନ ଫେର୍ ଦେଖିପାରବେ। କାଏଁ ଯେ ସବୁ ଏବେ ରାତି ସାରା ଇଏ କରୁଛନ୍, ରେଷ୍ଟ ନେଇଛନ୍, ଫେର୍ ଯେତେବେଲେ ଲୋକର ମାହୋଲ ଗରମ। ବାପା ମୁଇଁ ସିଧା ପଲେଇନୁ ବାହାରକେ, ଆର୍ ବାବା ଖଜରା କିଣବାର ଥିଲା, ଖଜରା କିଣିଦେଲେ। ତ ଚାଲନ୍, ଇନୁ ଅଲରେଡ଼ି ବାହାରି ଯିମା, କିଛି କାମ ନାଇଁ ନା, କାମ ସରଲା। ତ ଚେଷ୍ଟା କରବି ମୁଇଁ ଆପଣମାନକେ ରାତିର ପ୍ରୋଗ୍ରାମ ଦେଖାବା ଲାଗନି, ତବ ତକ୍ ଚାଲନ୍ ଯିମା। ଏତିକି ଆମ ଧର୍ମଗଡ଼ ପରା। କୋଉମାନେ ଭାବୁଛନ୍ତି ଆମ ପାଇଁ ବଡ଼ ଆମ ଧର୍ମଗଡ଼, ସେଇମାନେ ଟିକେ ଚିଲ୍ଲେଇକି ଦେଖେଇବେ। ରେଡି, 3, 2, 1, ଗୋ! ଆଉ ଟିକେ ସାଉଣ୍ଡ ମିଟରଟା ଟିକେ। ରେଡି? ନାଇଁ, ଏମିତି ନାଇଁ। ଆରେ ମହକି ଯାଏସି କୁରେ ଫୁଲର ବାସନା ରେ, ରାତି 16 ଘଡ଼ି ଧନ। ଘାଗରି ଘାଗରା, ନି ଲାଗେ ଝୁମୁରା, ଉଡ଼ି ଜାଣ କଲକତା ସର ପିତରା। ଘାଗରି ଘାଗରା, ନି ଲାଗେ ଝୁମୁରା, ଉଡ଼ି ଜାଣ କଲକତା ସର ପିତରା। ମୋହରି ଡାକୁଡୁ ଗିରି ସୁନ ତାଲ ମେଲା। ମୋହରି ଡାକୁଡୁ ଗିରି ସୁନ ତାଲ ଝୁଲା ନାଲେ। ବାଲିକେ ପରାନ, ନିରଜେ ସପନ, ବନକେ କୋଇଲି ତୁଲେ ବାସନେ ଜଗନ। ବାଲିକେ ପରାନ, ନିରଜେ ସପନ, ବନକେ କୋଇଲି ତୁଲେ ବାସନେ ଜଗନ। ବଜାର ଗୁଟେ ସୁନା ଗୁଡ଼ା ଗୁଡ଼ା ବେଙ୍ଗ ଚାଲ। ବଜାର ଗୁଟେ ସୁନା ଗୁଡ଼ା ଗୁଡ଼ା ବେଙ୍ଗ ଚାଲ। ଆରେ ଘୁମୁ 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 ଘୁମୁରା ମାଦଲରେ ତଲକେ ନିଶାନ ହଲେ। ଆରେ ମଝୁର ଝାଲକେ ହଲେ କେତେ ଯେ ସର ଝାଞ୍ଜିର ଖରାର ବେଲେ। ଧାନକେ ଚଉଲ, ଚଉଲକେ ଚୁନା, ବେରିଆକେ ବୀର ଭୋଜ ଧାଙ୍ଗରିକେ ବନା। ଧାନକେ ଚଉଲ, ଚଉଲକେ ଚୁନା, ବେରିଆକେ ବୀର ଭୋଜ ଧାଙ୍ଗରିକେ ବନା। ଚାଲେ ମାଟିର ହାଣ୍ଡି ଦେଖି ଆସୁନ ଆଗୁଲ। ଚାଲେ ମାଟିର ହାଣ୍ଡି ଦେଖି ଆସୁନ ଆଗୁଲ। ଝୁମୁକ ଝୁମୁକ ନାଚୁଥିବୁ ରେ ସଞ୍ଜ ସକାଳ। ସତେ ରୁମୁକ ଝୁମୁକ ବାଜୁଅଛେ ମୋର୍ ପାଦ ପାଇଜାଲ। ଝୁମୁକ ଝୁମୁକ ନାଚୁଥିବୁ ରେ ସଞ୍ଜ ସକାଳ।